Hi friends, welcome to my YouTube channel. ଆଉ ଏତ୍କି ଏକା ମୋର୍ ଇଂଲିଶ ଥିଲା। ସବେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ, ସବେ ଭଲ୍ ଥିବ। ତ ଆଜି ଆସିଛୁ ଆମେ ଗରିଆବନ୍ଧର ଚଟମାଇ ଟେମ୍ପଲ କେ। ତ ଆଜି ଚଟମାଇ ଟେମ୍ପଲ ମୁଇଁ ବୁଲାମି, ଦର୍ଶନ କରାମି ଆପଣ ମାନକେ, ଭିଡିଓରେ ବନି ରହ। ଆଉ ନେକ୍ସଟ ଚାଲ ଦେଖମା ଛତିଶଗଡ଼ ଜଟମାଇ ଟେମ୍ପଲ। ତ ଫାଇନାଲି ଗାଇଜ୍, ଆମେ ପଲେଇ ଆସ୍ନୁ ଜଟମାଇ ଧାମର ଗେଟ୍ କେ। ଆଉ ଇଟା ହଉଛେ ତାର୍ ଗେଟ୍। ଦେଖ କେଡ଼େ ସୁନ୍ଦର ବନିଛେ। ଆଉ ମୁଇଁ ଫାଇନାଲି ପଶିଦେଲି ଗେଟ୍ ଭିତରକେ। ଗେଟ୍ ଭିତରକେ ପଶିଦେଲା ପରେ ଦେଖୁଛେଁ ଯେ ଆମର୍ ପିଲାମନେ ଯେନ୍ମାନେ ମୁଇଁ ସାଙ୍ଗେ ଯାଇଥିନି, ସେମାନେ ଆଗକେ ପଲେଇ ଗଲେନେ। ମୁଇଁ ତ ଭ୍ଲଗ୍ ବନଉ ପଛେ ପଛେ ଏଖା ଯିମି, ସେମାନେ ହରବର ହେଲେ ବି ମୁଇଁ ଆରାମସେ ଥିମି, ଏ କି ନେଇ ସେ। ତ ଭାଇ, ଦେଖି ପାରୁଥିବ ମାତା ପାଖେ କେନ୍ତା ମନସ୍କାମନା କରିଛନ୍ ଲୋକମାନେ ଧାଗା ବାନ୍ଧି କରି। ଆଉ ଆମେ ସମସ୍ତେ ଇନ ଜୁତା ଚପଲ ଖୋଲି କରି ଆଗକେ ବଢ଼ି ଚାଲନୁ ମାତାର ଦର୍ଶନ କରି। ଯେନ୍ତା ଗେଟ୍ ଭିତରକେ ସମି ଦେସନ୍, ଆମର୍ ମାମୁଁ ଦେଖିକରି କରିଦେସନ୍ ଜୁହାର। ତ ମୁଇଁ ଭାବସିଁ ଇଟା କେଁ ଦେବୀ, ଦେଖିଦେସିଁ ଯେ ଭାଇ ଯୁଡ଼ି ଯୁଡ଼ି ଫଟୋ ରହିଥିସି। ତ ଯାହା ଲାଗୁଛେ ଇନ ମନସ୍କାମନା କରୁଥିବେ ନିଜର ପରିବାର ନେଇ ବିଛଡ଼ବାର୍ ଲାଗି। ଫେର୍ ମୁଇଁ ବଢ଼ସିଁ ଆଗକେ, ଦେଖସିଁ ଯେ ଇମାନେ କାଣା ଦେଖୁଛନ୍ ରେ ବୁଆ ଧ୍ୟାନ ସେ। ତ କ୍ୟାମେରାମ୍ୟାନ ଫୋକସ୍ କର। ତ ଫୋକସ୍ କରି ଦେଲା ପରେ ଦେଖସିଁ ମୁଇଁ ଯେ ଛୋଟ ଛୋଟ ସୁନ୍ଦର ସୁନ୍ଦର ମାଛ୍ ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଥେ। ତ ଗାଇଜ୍, ଫାଇନାଲି ଆମେ ପହଞ୍ଚି ଗଲୁ ଜଟମାଇ ମାତାର ଦର୍ଶନ କରବାର୍ ଲାଗି। ତାରପରେ ଆମେ ସମସ୍ତେ ମାତାର ଦର୍ଶନ କରସୁଁ। ତ ଗାଇଜ୍, ଆପଣମାନେ ବି ମାତାର ଦର୍ଶନ କରିନିଅନ୍। ମାତା ଘଟରାନୀ ଛତିଶଗଡ଼ ଗରିଆବନ୍ଧ ପାଖରେ ଅଛେ। ତ ବହୁତ ବଢିଆ ଲାଗୁଛେ ଇ ଜାଗା। ଆଉ ଇନ ଗୁଟେ ଝରଣା ଅଛେ, ଯେନ୍ଟା କି ତମେମାନେ ଦେଖି ପାରୁଥିବ, ମୁଇଁ ଦେଖଉଛେଁ। ଦେଖ, ଏଇଟା ଝରଣା। ଏଇ ଜାଗାରେ ବର୍ଷା ଦିନେ ଟିକେ ପାଣି ଆସି, ପାଣି ଆଇଲେ ବହୁତ ବଢିଆ ଲାଗୁଛି। ଜାଗା ପୁରା ଖତରନାକ ଅଛେ, ମସ୍ତ ଅଛେ। ଆକ୍ଚୁଆଲି ବୁଲବାର ଜାଗା ଇଏ। ତ ଭାଇ, ଯେ ବି ଆସୁଛ, ତ ଇ ଏରିଆକେ ଥରେ ବୁଲି ଆବାର କଥା। ବହୁତ ବଢିଆ ଲାଗୁଛେ, ମନ୍ଦିର ଅଛେ, ବହୁତ ସୁନ୍ଦର ଅଛେ। ଆଉ ଦେଖ କେନ୍ତା ପଛଆଡ଼େ ଦେଖବ, ଜୟ ଶ୍ରୀ ହନୁମାନ। ମୁଇଁ କେଁ ଯେ ଏକଲା ଦେଖବି, ତମେ ବି ଦେଖିଦିଅ ଆର୍ କମେଣ୍ଟରେ ଲେଖିଦିଅ ଜୟ ଶ୍ରୀ ହନୁମାନ। ତାରପରେ ମୁଇଁ ଭାବସି ମୁଇଁ ଯେନ ଠିଆ ହେଇଛେଁ ସେ ଆଡ଼ରୁ ନଜରା ଟିକେ ଦେଖେଇ ଦେସି। କାଏଁ ଯେ ବେଲେ କି ଝରଣାରେ ପାଣି ଥିଲେ ଇ ପାଖରୁ ଇ ଜିନିଷଟା ଦେଖବାକେ ନେଇ ମିଲେ। ତ ଗାଇଜ୍, କେନ୍ତା ଲାଗଲା କମେଣ୍ଟରେ ଜଣାବେ। ଇ ନଜରାଟା ବହୁତ ସୁନ୍ଦର ଲାଗଲା ମକେ। ତ ଯେନ୍ ବି ମୋର୍ ଚ୍ୟାନେଲ୍ କେ ନୂଆ ଆସିଛ, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିଦିଅ ଆଉ ବେଲ୍ ଆଇକନ୍ କେ ଦବେଇ ଦବ, ଯେନ୍ଟା କି ମୋର୍ ଭିଡିଓ ଆଏବା ତମର୍ ପାଖକେ ପହେଲା ଯିବା। ତ ଗାଇଜ୍, ଆଜିର୍ ଭିଡିଓ ଏତ୍କି ଥିଲା। ଇଟା ଜଟମାଇ ମାତାର ଟେମ୍ପଲର ଭ୍ଲଗ୍ ଥିଲା। ତ ଟାଟା, ବାଏ ବାଏ।